ଥମ୍ବନେଲ୍ ଦେଖିକରି ତ ଜାନି ପାଇଥିବ ନ, ପୁଷ୍ପା 2ର ଲୋକେସନ୍ ଦେଖାମି। ଦେଖୁଥିବ, ପୁରା ସେମ୍ ଟୁ ସେମ୍, ପୁରା ଡିଟୋ କପି ଟୁ କପି, କେନ୍ ଜାଗାରେ କାଣା ବନା ହେଇଥିଲା ବୋଲିକରି ଦେଖିପାରୁଥିବ ଗାଇସ୍। ଇଟା ଇ ଜାଗାରେ ପୁଷ୍ପା 2ର ସୁଟିଂ ହେଇଥିଲା, ପୁରା ସେମ୍ ଟୁ ଗଛ୍ ଦେଖିପାରୁଥିବ। ଆରେ ଇ ଜାଗାରେ ହେଇଥିଲା ଆମର୍ ସେଇ ଘର୍ ଇନ, ଆରୁ ସେ ଶେଖାବତ ତାର୍ ସେ ହାତରେ ଗୁଲି ମାରିଥିଲା। ଆରୁ ଦେଖିପାରୁଥିବ, ଇ ଜାଗାରେ ଏକା ବେଞ୍ଚ ବନେଇ କରି ଇଟା ବସା ହେଇଥିଲା ତାକେ, ଆଉ ଗୁଲି ମରା ହେଇଥିଲା। ତମେ ତ ଦେଖିଥିବ ନ ଫିଲ୍ମରେ। ଆରୁ ଇ ଜାଗାରେ ଦେଖୁଥିବ ତମେ, ବହୁତଟେ ଯେନ୍ ପୁଲିସ୍ ମାନେ ପକଡ଼ିସନ୍, ଗଛ୍ କାଟୁଥିସନ୍, ଆରୁ ସବକେ ଇ ଜାଗାରେ ଏକା ପକଡ଼ିସନ୍। ଦେଖିପାରୁଥିବ ଗଛ୍ କେନ୍ତା କେନ୍ତା ଅଛେ ଯେ, ଲୋକେସନ୍ଟା ଦେଖ। ଆଉ ଇଟା ଗୁଟେ ଲୋକେସନ୍, ପାଏନ୍ ଦେଗୁଥିସନ୍ ଗଛ୍ କାଟି କରି। ଆଉ ଇ ଜାଗାରେ ଜୁଏ ଜଲା ହେଇଥିସି, ଦେଖିପାରୁଥିବ ତମେ। ଦେଖେଇ ଦଉଛେଁ ସ୍କ୍ରିନ୍ରେ, ଆସିଯିବା ଇହାଚିନୁ। ଇ ଜାଗାରେ ଦେଖ, ଜୁଏ ଜଲି କରି ଯେନ୍ ଅଟକିଥିସନ୍ ସବକେ ଆଉ ପକଡ଼ିସନ୍। ଏବେ ବି ଦେଖ, ଜୁଏର ଇଟା ଖାର୍ ଅଛି ତେଲ୍, ଭଲସେ ସଫା ନି କରବାର୍, ଇ ଜାଗାକେ ଆଡ଼େ କାଣା ସଫା କରବେ। ଦେଖିପାରୁଥିବ ତମେ। କିଏ ବି ଇ ମାଲକାନଗିରିର ହେଇଥିବ ବୋଲେ ତମେ ଇ ଜାଗାକେ ସବୁ ଦେଖି ଆସ, କେନ୍ତା ଅଛେ, କାଣା ଅଛେ, ସବୁ ଜିନିଷ୍ ମିଲିଯିବା ଇ ଜାଗାରେ, ଦେଖିପାରବ ତମେ। ମୋବାଇଲ୍ ବି ଏଣ୍ଟ୍ରି ନି ଥିନ୍, ମୋବାଇଲ୍ର ବି ନୋ ଏଣ୍ଟ୍ରି ପୁରା ବୋର୍ଡ ଦିଆ ହେଇଥିଲା। ଆଉ ଟୋଟାଲି ଆନା ଜାନା ତ ପୁରାପୁରି ବନ୍ଦ ଏକା ବନ୍ଦ। ଦେଖିପାରୁଥିବ, ଇଆଡ଼ୁ ଇଟା ରାସ୍ତା ଥିଲା ଭିତରକେ ଯିବାର୍ ଲାଗି, ଇଟା ବାହାରଟା ଇନୁ ଦୌଡ଼ୁଥିସନ୍ ପୁଲିସ୍ ମାନେ। ଇ ଜାଗା ପୁରା ସେମ୍ ଟୁ ସେମ୍ ଜାଗା, ଏବେକା ସଫା ହେଇଯାଇଛେ। ପହେଲା ତ ପୁରା ବହୁତଟେ ଗଛ୍ ପତର୍ ଥିଲା, ଏବେ ପୁରା ସଫା ହେଇଯାଇଛେ। ଇ ଗଛ୍ ବି ଦେଖିପାରୁଥିବ, ଆଉ ଇଟା ଦେଖିପାରୁଥିବ କେନ୍ତା ଜାଗା ଯେ, ଇଟା ପୁରା ନୋ ମୋବାଇଲ୍। ଦୌଡ଼ି ଦୌଡ଼ି ଯାଏସନ୍। ଆଉ ଦେଖିପାରୁଥିବ ପିଲାମାନେ, ପୁରା ବହୁତ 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 ଭିତର ଜାଗା ଇଟା। ଦେଖ, ମୋବାଇଲ୍ not allowed, ଇନକେ ମୋବାଇଲ୍ ତ ଆନି କେନ୍। ଆର୍ ଇଟା ସେ ଗଛ୍ କାଠ୍, ଚନ୍ଦନ କାଠ୍ ଦେଖିପାରୁଥିବ ତମେ। ସୋଲ୍ ଏ, ଅରିଜିନାଲ୍ ତ ନି ସେ, ଅରିଜିନାଲ୍ ଆରୁ ହେବା କେଁ? ତ ଏଇ ଭ୍ଲଗ୍ରେ ଏତେ ନା।